ଧରମଗଡ଼ ରାନ୍ଧବା ଲାଗି ଯାଇଥିସୁ ବିହା ଭୁଜି ଗୁଟେ, ଆର୍ ଏତ୍କି ଜୋରେ କରା ବର୍ଷା ହେସି ଯେ ନି କହନା ପୁରା। ବେଡ଼ା ପୁଲିସ। ହେ ଗାଇସ୍, ତମର ଏଲିବେନ୍ ଚକୁ ଧରଲା ଆର୍ ସିଧା ରାନ୍ଧବା ଲାଗି ପଲେଇ ଆସିଛେ ଧରମଗଡ଼, କେନ୍ତା ଷ୍ଟିମ୍ ପିଲା ମନର ସନେ। ତ ଦେଖ, ଏଟା ବିହା ଘର ଗୁଟେ ପହଞ୍ଚି ଗଲା, ଧରମଗଡ଼ ବସ୍ତି ପଡ଼ାନେ ବିହା ହଉଛେ। ତ ଏଥିର୍ ଭୁଜି ଗୁଟେ ରାନ୍ଧବାର ଅଛି ବେଲେ ଆମକେ ଡାକିଛନ୍ ଶାଗ୍ ଡାଲ୍ କାଟବା ଲାଗି, ଆମେ ଭୂତି ହେଇ ପାସେ ଆସିଛୁଁ। ତ ଦେଖ ନା, ଶାଗ୍ ଡାଲ୍ କାଟବାର ଷ୍ଟାର୍ଟ କରିଦେଲେ ନା, ଆମର କ୍ଷୀରୋଦ ଦା କାଟୁଛନ୍। ଆଉ ଆମର ସନେ ସନେ ଆମର ଶ୍ରୀତମ ଦା ବି କାଟି କୁଟା ଲାଗୁଛନ୍। ବେଲେ ଆମେ ଶ୍ରୀତମ ଆର୍ ମୁଇଁ ସଙ୍ଗେ ପଢ଼ାପଢ଼ି କରୁଥିଲୁ। ତ ଶ୍ରୀତମକେ ଦେଖ, ଉଇଲ୍ ଟିକେ କାଟବା ଲାଗି, ଉଇଲ୍ ଯେନ୍ ଯିବା ସେ କାଟା କାଟୁଥିଲେ ଯେ ନି କହନା। ଆଉ ଏନେ ଦେଖ, ରାନ୍ଧା ବଢ଼ା କରବାଟା ଷ୍ଟାର୍ଟ କରିଦେଲା ନା, ଏନେ ଖୁବ୍ ଗୁରି ଆଇଟମ୍ ରାନ୍ଧବାର ଥିସି। ତ ଏବାର ଲାଗି କମ୍ ରାନ୍ଧବାର, ସନ୍ଧ୍ୟାର ଲାଗି ଖୁବ୍ ବେଶୀ ରାତିନେ ଭୁଜି ଅଛି। ତ ଏନେ ପୋଟଲ ଫୋଟଲ କାଟୁଛନ୍ ଆର୍ ପନିର ଫନିର ବି। ଆଉ ମୁଇଁ ସଲାଡ କାଟା କାଟୁଛେଁ। ସଲାଡ କାଟବାଟା କାଣା ଛାଡ଼, ଆମକେ ପଇସା ମିଲଲେ ହେଲା, ଶାଗ୍ ଡାଲ୍ କାଟି କାଟି। ଆରୁ ଆମକେ କାମ୍ ବି ଶିଖବାର ଅଛେ, ରନ୍ଧା ବଢ଼ା, ଯେନ୍ତା ସବୁବେଲେ କାମ୍ ଦେବା। ତ ଯେନ୍ତା ରାନ୍ଧୁଥିସୁ ଆର୍ 12 ବଜା ବୁଜି ଖାନା ଖାଇବା ବେଲେ ଦେଖ, କରା ବର୍ଷା ଏନ୍ତା ଧୁରକୁଟା ହେଇଯାସି। କରା ବର୍ଷା ହଉଥିସି ବି ଆମର ରାନ୍ଧବାଟା ଷ୍ଟାର୍ଟ ହେଇଯାଉଥିସି, କେନ୍ତା ବେଲେ ୱାଟର ପ୍ରୁଫ ଦିଆ ହେଇଛେ ନା, ଜରି ଫରି ଦେଇକରି। ଆଉ ଦେଖ, ଏନ୍ତା ଧୁକୁଥିସି ଯେ ଦେଖ, ଷ୍ଟାଣ୍ଡକେ ଧରି କରି ସବୁ ଠିଆ ଉଠଛେ, କ୍ୟା କରଛ, ଉଡ଼େଇ ନା ନେଲେ ସବୁ ବରବାଦ ହେଇଯିବା। ତ ଆଲୁ ଚିପ୍ସ ସୁଆ ସବୁ ରାନ୍ଧି ରୁନ୍ଧା ସାରିଥିଲୁ ନା। ଦେଖ, ଆମର ଭାଇମାନେ ଏନ୍ତା କରା ବେଡୁଛନ୍ ପଡ଼ିଥିଲା ଯେ। ଆଉ ଦେଖସି ଯେ ଟେଷ୍ଟ ଟୁଜା ବି ଭାଙ୍ଗି ଯାଇଥିସି, କେନ୍ତା ଧୁକା ଗୁରଲ କରି କରି ବର୍ଷା ହେଇଥିସି, ଉଲ୍ନି ଉଲ୍ଲା ଯାଇଥିସି ହୋ। ଆଉ ଟେଣ୍ଟ ବାଲା ମାନେ ଏତ୍କି ସୁନ୍ଦର କରି ଗାଡ଼ି ଘୋଡ଼ା ଥିସନ୍, ସବୁ ଭାଙ୍ଗି ଭୁଙ୍ଗା ଯାଇଥିସି, ଆର୍ ଗୋଟେ ଥର ଆର୍ ଗାଡ଼ବାର ପଡ଼ବା। ତ ଧରମଗଡ଼ ପେନ୍ ଟ୍ୟାଙ୍କ ଗୋଟେ ବନୁଛେ ଦେଖ। ତ ଦେଖ, ଭୁଜି ଭୁଜା ଷ୍ଟାର୍ଟ ହେଇଯାସି, ପେନ୍ ଟିକେ କମଲା ବେଲେ ବଫେ ମାରି ଦେସନ୍ ନା, ସବୁ ବସି ବସି ଠିଆ ଠିଆ ଖେଇ ଦେସନ୍, ବସବା ଲାଗି ତ ନାଇଁ ହୋଇପାରେ ନା। ଆଉ ରାତିର୍ ଭିଡ଼ିଓ ତ ଦେଖି ନାଇଁ ପାରେ ନା, ଏତ୍କି ଭିଡ଼ିଓକେ ରଖୁଛେ, ଟାଟା, ବାଏ ବାଏ।